ହ୍ୟାଲୋ ଫ୍ରେଣ୍ଡସ୍, କିଛି ଦିନ ତଲେ ଆପଣମାନକେ ମୋର୍ କରଲା ଚାଷ୍ ଦେଖେଇଥିଲି। ଛୋଟ ଛୋଟ ଥିଲା, ଆଜି ବଡ଼ ବଡ଼ ହେଇଯାଇଛେ। ଦେଖମା ମୋର୍ ଚାଷ୍ କେନ୍ତା ହେଇଛେ, ଆଜି ଫଲ୍ କେନ୍ତା ଦଉଛେ। ଦେଖୁନ୍, ଇଟା ଆଜି ଏଡ଼େ ବଡ଼ ବଡ଼ ହେଇଯାଇଛେ। ଫଲ୍ ବି ଆଠ ନଅ ଥର ହାର୍ଭେଷ୍ଟିଂ କରି ସାରଲିନ, ଆର୍ ଫିର୍ ବି ଫଲ୍ ଲାଗିଛେ। ଭିତର ଆଡ଼ୁ ଦେଖମା ଚାଲୁନ୍, କେନ୍ତା ଫଲ୍ ଫଲିଛେ। ଦେଖୁନ୍, ଇଟା ସୁତି ଲାଗିଛେ ନୂଆ ଗଛ୍ ମାନେ, ଯେନ୍ ଗଛ୍ ମାନେ ମରି ଯାଇଥିଲା ସେ ଗଛ୍ ମାନେ। ଏନ୍ତା ଫଲ୍ ଚାଲିଛେ, ଯେନ ଦେଖବେ ପୁରା କେଜି କେଜି ଫଲ୍ ଲାଗିଛେ। ଦେଖୁନ୍, ଇଟା ସବୁଆଡ଼େ, ସବୁଆଡ଼େ ଫଲ୍ ଲାଗିଛେ। ଇଟା ଯେନ ବି ଦେଖବେ ଫଲ୍ ଲାଗିଛେ। ଇଟା ଦେଖୁନ୍। ଇଟା ଦେଖୁନ୍, ଫଲ୍ କେନ୍ତା ହେଇଛେ ଇଟା। ଏତେ ଥର ହାର୍ଭେଷ୍ଟିଂ କଲା ପରେ ବି ଫଲ୍ ଏନ୍ତା ହିଁ ଦିଶୁଛେ ସବୁଆଡ଼େ। ଇଟା ଦେଖୁନ୍। ଚଲୁନ୍, ଆର୍ ଗୁଟେ ଲାଇନ୍‌କେ ଯିମା ଏବେ, ସେନ ଦେଖମା କେନ୍ତା ହେଇଛେ। ଇନ ଯାଇକରି ଦେଖମା ଫ୍ରେଣ୍ଡ, ଟିକେ ଅନ୍ଧାର ଦିଶୁଛେ ବାଦଲିଆ ପାଗ ଲାଗି। ଇଟା ଦେଖୁନ୍, ନୂଆ ଗଛ୍ ମାନକେ ସବୁ ସୁତି ଦଉଛେ ଇଟା। ଇଟା ଏନ୍ତା ଫଲ୍ ଲାଗିଛେ, ଦେଖୁନ୍। ଇଟା ଫଲ୍। ଆର୍ ସୁତି କେନ୍ତା ଦେଇଛେ, ଥରେ ଦେଖୁନ୍ ଏଟା। ଦେଖୁନ୍, କେନ୍ତା ସୁତି ଦେଇଛେ ଖାଲି। ଦେଖୁନ୍। ପୁରା ଫୁଲ୍ ଲୋଡ୍, ଫଲ୍‌ରେ ପୁରା ଫୁଲ୍ ଲୋଡ୍। ହେଲେ କାଁ କରବେ, ଧୀରେ ଧୀରେ ମାର୍କେଟ ରେଟ୍‌ଟା କମି ଯାଉଛେ। ଦେଖୁନ୍। ପୁରା ଏତେ ସୁତି ଦେଇଛେ। କହନ୍ ନାଇଁ, ଏଇଟା ଦେଖୁନ୍, ସୁତି ଦେଖୁନ୍। କାଲି ବି ହାର୍ଭେଷ୍ଟିଂ ହେଇଥିଲା, ଆଜି ବି ହାର୍ଭେଷ୍ଟିଂ ହେଇଥିଲା। ଏଟା ମାନକେ ଲାଗ୍ବା ଆର୍ 2-3 ଦିନ ହାର୍ଭେଷ୍ଟିଂ ଲାଗି। ଦେଖୁନ୍ ଏଟା, ଫଲ୍ ଦେଖୁନ୍, ଜବରଦସ୍ତ ହେଇଛେ। ଏବେ ଦେଖମା ନୂଆ ଗଛ୍ ମାନକେ, ଯେନ୍ ଗଛ୍ ମାନେ କି ମରି ଯାଇଥିଲା, ନୂଆ କରି ଜଗାଲି, ସେଟା ବି ଏଟା ଦେଇଛେ, ସୁତି ମାନେ ସବୁଥିରେ ଲାଗିଛେ ଏଇଟା। ଏଥିରେ ଦେଖୁନ୍, ଏଟା ସବୁ ଏନ୍ତା ହିଁ ସୁତି ଦେଇଛେ ସବୁଆଡ଼େ। ସାଇଜ୍ ବି ବହୁତ ବଢ଼ିଆ ହଉଛେ। ଏଇଟା ଗଛର ଛାଇ ଲାଗି ଟିକେ ନାଇଁ ହେବାର୍। ଆଉ ମୁଇଁ ଆସିଛେଁ ଆଜି ବର୍ଷା ଛାଡ଼ଲା ପରେ କିଛି ସାର୍ ସ୍ପ୍ରେ କରବାର୍ ଲାଗି। ଆଉ ମୁଇଁ କାଣା ସ୍ପ୍ରେ କରସିଁ, ଆପଣମାନକେ ଦେଖାବି। ଦେଖୁନ୍, ଏଟା ହଉଛେ 20% ବୋରନ୍ ଆଉ ସ୍ପ୍ରେ କରବି 0-5234। ଆପଣମାନେ କେନ୍ ସାର୍ ଦଉଛନ୍, କେନ୍ତା ଦଉଛନ୍, ମେଡିସିନ୍ କାଣା ଦଉଛନ୍, ଟିକେ ଜଣାବେ ଫ୍ରେଣ୍ଡସ୍। ଏବେ ତକ୍ ତ ଭଲ୍ ଲାଗୁଛେ, କିଛି ଅସୁବିଧା ନାଇଁ ହେବାର୍। ଆଗକେ କାଣା ହେବା, ସାଇଜ୍ ବି ବଢ଼ିଆ ଏବେ ହଉଛେ। ଏଟା ଦେଖୁନ୍, କାଲକେ ସକାଲ ଯାଏ ବଢ଼ିଆ ହେଇଯିବା ଏଇଟା ସାଇଜ୍‌ଟା। ତଲେ ସବୁ ତୋଲି ସାରିଲୁନ, ହାର୍ଭେଷ୍ଟିଂ ହେଇ ସାରିଲାନ, ସବୁ ଏବେ ଉପରେ ଉପରେ ଚାଲିଛେ। Okay friends, bye.